ଆରେ ତୁଇ ମୋର୍ ବହୁ କେ ଦେଖିଛୁ କାଁ ବୋଲୁଛେ? ତମର ବହୁ? ହଏ। ତମର ବହୁ ତ, ତମର ବହୁ, ତାର ନାଁ ବି ନି ଦେଖବା। ତୁମେ ଦେଖିଥିତ ଠକୁଥିତ। ଦେଖ ତ ଭାଇ, କାଇଁ ବିଞ୍ଚଣା ଟୁଆଁ ଆଣି। ହଁ। ଏତ୍କି ନିଶା ଦେଖା ଯାଇଛେ ଯେ ପିଲା। ଏ ଜାନଛେ ମା। ସତରେ ଦେଖି? ହଁ, ହଁ। ମା, କାଇଁ ଗଲେ ବୋଲୁଛେ? ଏ ଜାନଛେ, ଦେଖ ତ। ଦେଖ ତ ଗୋ ମାମୁଁ। ହଁ। ନୁରି ଖୁଜି କରି ମୁଇଁ ଥକି ଗଲି ନ, ଦେଖ ତ ଝୁମରେ ଆସୁଛେ ବି। ଆହା, କେନ୍ କେନ୍ ଖୁଲି ଭିତରେ ନେ ସମି ଦେଇ ତ। ହେ, ମାମୁଁ ଗୋ। ହେ ମାମୁଁ ଗୋ ମୋର। ହେ ମତେ ଲାଗୁଛେ ଡର। କାଣା କେ ଡରୁଛେ? ହେ ଗୋ ମାମୁଁ ଗୋ ମୋର, ଲାଗୁଛେ ଡର। ଆରେ କାହିଁ ଗଲା ବହୁ ମୋର? ଆରେ କହ କହ ମାମୁଁ ମୋର, କହ କହ ମାମୁଁ ମୋର, ହେ ଚିହ୍ନା ହେଇଛେ ଘର। ଆଚ୍ଛା, ଆଚ୍ଛା। ସତ ଗୋ ପିଲା, ହେ ମାମୁଁ ଗୋ ମୋର। ହେ ମତେ ଲାଗୁଛେ ଡର। ହେ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର? ହେ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର? କହ କହ ମାମୁଁ ମୋର, କହ କହ ମାମୁଁ ମୋର, ଚିହ୍ନା ହେଇଛେ ଘର। ଆରେ କହ କହ ମାମୁଁ ମୋର, କହ କହ ମାମୁଁ ମୋର, ଚିହ୍ନା ହେଇଛେ ଘର। ରୋଷଶାଳୀ। ରୋଷଶାଳୀ ବୋଲି। ଶୁନ କହୁଛେ ତୋତେ। ଇଆଡ଼େ ସାଡ଼େ ନି ହେବୁ କା ବାଡ଼ି ନନି ଗୋ। ହେ ଦେଖ ତ। ହେ ମୋର ଦଦା ମନା କରୁଛେ ତୋତେ। ହେ ପିଲା ତ ଅଲଗା ରୂପ କାନ୍ତି ହେଲାନ। ସତେ ବୋଲବେ। ହେ। ଏ ରେ, ବେଲଗଲା ବୁଢ଼ୀ। ଏ, ବେଲଗଲା ବୁଢ଼ୀ। ସତେ କେ? ଦୁହେ ଯିବା ଗୁଡ଼ି। ହଁ। ଏ, ପାର ଗଡ଼େ ଢୋଲାମା। ବାବୁ ହଉ କି ନନି ହଉ, ଆଗ ବାଡ଼ି। ଦୁହିଲୁ ଧରିକା ଖେଲାମା ବୋଲଛେ। ମୁଇଁ ଖେଲେଇ ନା ଜାନେ ଗୋ ପିଲା। ହେ ମାମୁଁ ଗୋ, ତମେ ସତରେ ଦେଖି? ନାଇଁ ବୋଇଲି। ହେ ଦାଦା ମତେ କହି ଯାଇଛେ, ବହୁ ମୋର କଥା ଗୋ ନାଇଁ ମାନୁଛେ। ହେ ଦାଦା ମତେ କହି ଯାଇଛେ, ବହୁ ମୋର କଥା ଗୋ ନାଇଁ ମାନୁଛେ। ନୁରି ନୁରି ମନିକା ଚୁରି ଚୁରି ବଲି, ନୁରି ନୁରି ମନିକା ଖୁଜି ନୁରି ବଲି, ବୁଲୁଛେ ବହୁ ଘର କେ ଘର। ହେ ମାମୁଁ ଗୋ ମୋର, ହେ ମତେ ଲାଗୁଛେ ଡର। ହେ ଗୋ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର? ହେ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର? କହ କହ ମାମୁଁ ମୋର, କହ କହ ମାମୁଁ ମୋର, ଚିହ୍ନା ହେଇଛେ ଘର। ଭାଇ କାଏଁ ବିଞ୍ଚଣ ଟଣାଇରା ଆଣି କିନି ତାରି କାଏଁ ଯାଇଛେ ଯେ? କେ ଜାନଛେ ମା। ଯେନ୍ ଦିନୁ ଗୋ, ହଁ। ମୋର୍ ଦାଦା ଆନଲା, ହଁ। ହେ ଦିନୁ ଭାଇ ଖାଇ ଘରେ ଛନେ ନି ରହେସି। ଇ ପରା, ସେ ପରା, ଇ ଗଲି, ସେ ଖୁଲି। ଆର୍ ମୋବାଇଲ କାନେ ଚାପଲା ବେଲେ ଭାଇ ଖାଇ ବିଞ୍ଚଣ ହେଟେଇ ନ ହେ ବନ୍ଧ ରାସ୍ତା ଧରିଥିସି ନ। କଥା କହୁଛୁ କା ରେ ମା? ହଏ ଗୋ ମାମୁ। ଓଏ! ମା, ଯା ତ ଡାକ ଦେ ମା। ଯିମା? ହଁ ଗୋ। ଚାଲ। ସତେ କେଁ? ହଏ, ହଏ। ଜେନାର ବହୁ ରେ ବହୁ। ଜେନାର ବହୁ। ମା, କାହିଁ କରି ବୋଲୁଛେ? ଜେନାର ବହୁ। ନାଲ ବହୁ ଲ ବହୁ। କାଣା କେ ବୋଲୁଛେ ଯେ? ଇ ମା, ତମେ କାହିଁ ଯାଇଥିଲ ଗା? କାହିଁ ଯିମି, ଘରେ ତ ଅଛେ। ଘରେ ଅଛ? ଆଉ ମୁଇଁ କେନ୍ତା ସେ ନୁରି ଖୁଜି କରି ଥକି ଗଲି ନା, ତମକୁ ନି ଦେଖୁଥାଇ। କେନି କି ଦେଖଲ କହ ତ? ମା ଗୋ, ପରାକେ ପରା, ଗଲିକେ ଗଲି, ଖୁଲିକେ ଖୁଲି, ଚାରିଆଡୁ ବୁଲି ଆଲି, କାହିଁ ବି ଦେଖା ନା ପାଲି ର ବହୁ। ଆରେ ମଝିର ଢବା ଘରକେ ବି ଗଲି ଯେ ହେନ ବି ନା ଦେଖଲି। ହଲୋ ବହୁ, ଢବା ଘରକେ ଦେଖୁଛ ଯେ, ମୁଇଁ ତ ହେ ରନ୍ଧା ଘରେ ଥିଲି ମୁଇଁ। ମା ଗୋ, ରନ୍ଧା ଘରେ କାଁ କରୁଥିଲ, ଖାଉଥିଲ କାଁ? ନାଇଁ ସେ। ଆର୍ କେନ୍ତା ସେ ମୁଇଁ ଦେଖଲି ଯେ ନି ଥାଇ? ତମର ଦାଦା ଆସବାର ଥିଲା, ବୋଇଲେ ମୁଇଁ ପିଠା ମଣା ବନଉଥିଲି ଖାଇବାରଟା। ସତେ କେଁ? ପିଠା ମଣା ବନାଉଥିଲ? ହେଲେ। ଆଗା ମାମୁ, ଦେଖିଆ ଭାଇ କେ ବିଞ୍ଚନେ ଟଣାଇ ପିଠା ମଣା ବନଉଛେ। ଅଲଗା ଅଲଗା କରୁଛେ ଯେ ଆମେ ତ ଗୁରସ୍ ଥି କରସୁଁ, ଦହି ମହି। କାଇଁ ସେ କେନ୍ତା କରୁଛେ ଦେଖ ତ ଟିକେ। ଇ ମା ଗୋ, ଇଟା ତ ସୁଜି ସୁଜି କରି ଯାଉଛେ ଗୋ ପିଆ। ହଁ। ହେନ୍ତା ନାଇଁ ସେ ଗୋ। ନାଇଁ। ଏ, ସତ୍ କଥା କହ, କିଏ ଆସିଛେ ଯେ? ସତେ ଲୋ ବହିନୀ, ହଁ। ମୁଇଁ ପିଠା ମଣା ବନଉଥିଲି, ତମର ଦାଦା ଆସବାର ଥିଲା ଯେ, ଜାନଛ କି ନି? ହଁ ତ, ହେ କଥା ମତେ ନି କହନ। ମା ଗୋ, ତମେ ପିଠା ମଣା ବନାବାର ମୁଇଁ ନି ଜାନେ। ହଁ। ସତ୍ କଥା କହ, କିଏ ଆସିଛେ, କାହା ସାଙ୍ଗେ ଯାଉଛ, କି କାଣା ଯେ ଏନ୍ତା କରି ଯାଉଛ ମା ଗୋ? କେନ୍ ଆସି? ଆରେ କହ, କହ ଲୋ। ହଁ, କାଣା ସେଟା? କହ, କହ ଲୋ, ଗେହ୍ଲେଇ ବହୁ, ଆମର୍ ଘରକେ କିଏ ଆସିଅଛେ? ଦେଖ ଗୋ ମାମୁ, ବାଉରି ବୁରା ହେଲେ ନାଇଁ ମାନେ। ହଏ, ହଏ। ଆରେ କହ, କହ ଲୋ, ଗେହ୍ଲେଇ ବହୁ, ଆମର୍ ଘରକେ କିଏ ଆସିଅଛେ? କିଏ ଆସି? ସତେ କେଁ? ହଁ ଲୋ ନନୀ। କହ, କହ ଲୋ। କହ, କହ ଲୋ, ଗେହ୍ଲେଇ ବହୁ, ଆମର୍ ଘରକେ କିଏ ଆସିଅଛେ? କହ, କହ ଲୋ, ମୋର୍ ସୁନ୍ଦରୀ ବହୁ, ଆମର୍ ଘରକେ କିଏ ଆସିଅଛେ? ବହୁ ଟୁରି ନା ହେଲେ ମୁଇଁ ଦେମି ସାରି, ପଲାବୁ ତୋର୍ ମା ଘରକେ। ବହୁ ଟୁରି ନା ହେଲେ ମୁଇଁ ଦେମି ମାରି, ପଲାବୁ ତୋର୍ ମା ଘରକେ। କହ, କହ ଲୋ। କହ, କହ ଲୋ, ଗେହ୍ଲେଇ ବହୁ, ଆମର୍ ଘରକେ କିଏ ଆସିଅଛେ, ଘରକେ କିଏ ଆସିଅଛେ, ଘରକେ କିଏ ଆସିଅଛେ, ଘରକେ କିଏ ଆସିଅଛେ? ଏ, ସତ୍ କଥା କହ, କିଏ ଆସିଛେ? କି କହ, କହ, କହ। ସତେ ଆସି। ଏ କିଏ ଆସିଛେ ରେ, ସତ୍ କହ, ଏ ବହୁ ଉଜୁର ଗହ ଗହ। ଏର୍ କଥାଟା କାଠାନେ କହି, ଏନ୍ତା କଥା ଶିଖିଛୁ ଲୋ ତୁଇ। ତୋକେ କିଏ ଦିଅଛେ? ସତ୍ କହ, କିଏ ଆସିଛେ, ନହେଲେ ମୋର୍ ଦାଦାକେ ଆସଲେ ସିଓର କହେମି। ଯାଉଛେ, ଯିମି ମୋର୍ ଦାଦାକେ କହି। ନାଇଁ, ନାଇଁ। ନା, ନାଇଁ ବୋଇଲେ ବାହାରେ। ଇଆଡ଼େ ଆସ। ହଁ। ମୁଇଁ ତମର ବୁହେନଟା ବୋଲିକରି ଏନ୍ତା ବୋଲୁଥିଲି। ହଁ। ହେଲେ କିଏ ଆଇଛନ୍ ଜାନିଛ? କିଏ ଆସିଛେ? ଉଷା ଦେବ। କିଏ ଲୋ? ମତେ ପପି ଗୁଟେ ଦେବ। ପପି ନାଇଁ କି ଫପି ନାଇଁ। ମତେ କପି ଟିକେ ଦିଅ ହେଲେ। ପପି ନାଇଁ ଦେଲେ ଚୁମା ଗୁଟେ ଦେବ। ନାଇଁ, ଉମା ନାଇଁ କି ଧୁମା ହେମି। କିଏ ଆଇଛନ୍ ଜାନିଛ? କିଏ ଆଇଛନ୍? ବୋଲବ ଆର୍ ଦେବ। ସତେ କାଁ? କହେମି ତ? କିଏ ଲୋ? ଏ ମକର ଆଇଛନ୍ ଲୋ। ମା, କେନ୍ ମକର? ସେ ଗୋପପୁରର ଦୂତୀ ମକର। ମା, ସେ ଗୋପପୁରର ଦୂତୀ ମକର ଆସିଛନ୍? ହୁଁ। ଏ ଭାଇ, କାଏଁ ତ ମତେ ଛୁଆ ବେଲେ ଲେବଡ଼େଇ ଦେଇଥିଲା, ପଲେଇଥିଲା। କାଣା ଲେବଡ଼େଇ ଥିଲା? ଏଡ଼କି ବାଡ଼ି ଗମା, ମୁଇଁ ଛୁଟି ହେଇ ଯାଇଥିଲି ନ। ହଁ, ଗୁଡ଼ ଭାଙ୍ଗି ଦେଇଥିଲା। ହଁ, ଭାଇ, କାଏଁ, ନା ଲୋ। ହଁ। ସନ୍ଦ କାଲ୍ ଖଟି ଯାଇଥିଲେ, ଆଜ୍ କେନ୍ତା ଆସିଛନ୍? କାଁ କରବ? କାଲ୍ ଖଟି ଯାଇଥିଲେ କେନ୍ତା କରି କେତେ ବରଷ ହେଲାନ, ତମେ ତ ବୟସ ନାଇଁ ହେଇଥାଇ ଯେ ତମର ସୁର୍ ନାଇଁ ହେବାର। ହଁ। ହେଇଗଲାନ 2 ବରଷ କି 2.5 ବରଷ ହେଇଗଲାନ, ସେମାନେ ଭୁଆସେନ ଗଲେ, ଆର୍ ତାକର ଘରେ ଛୁଆଟେ ହେଲା। ସେ ବି ବଢୁନ୍ ବଢୁନ୍ ବି ବଢି ଗଲେ, ଛୁଆ ବିହା କରୁଛନ୍ ବଏଲେ, ତାକର କାର୍ଡ ବାଣ୍ଟି ଯାଉଛନ୍, ସେ ତାକର ଛୁଆକେ ବିହା କରବାର ଲାଗି ବଏଲେ ଆମର୍ ଘର ପାଖେ ପଲାଇ ପଳେଇ ଆଇଲେ, ତାକର ଗାଡ଼ି ଖରାପ ହେଇଗଲା ଯେ। ଆଗେ ମାମୁ, ଦେଖିଆ, ଦେଖିଆ, ସେ ଦୂତୀ ମକରା ପରେ ଆସିଛନ୍। ଦୂତୀ? ହଁ। ହେନ୍ତା ହେଲେ ଖଜା ମିଠା ମିଲବା। ଖଜା ବଲେ ଖାଇବା ନାଇଁ, ମଜା। ସତେ ଲୋ, ତୁମେ ଡାକ, ଯଦି ନାଇଁ ଡାକଲେ, ହଁ, ନାଇଁ ଆସନ୍। ଆର୍ ଯଦି ଆସବେ ବଏଲେ ମତେ କହେବ ସତେ କି ନାଇଁ ଯେ ମୁଇଁ ନାଇଁ ଠକବା। ସତେ କେଁ? ତମକୁ ହେଟା ମୁଇଁ ମଜା କରିଥିଲି, ହଁ, ଡାକ। ହେଲା କେଁ? ଜରା ହୋ ମକରା ହୋ, ମକରା। ଆହୋ, ମୋର୍ ରାମଗଞ୍ଜ ଦୂତୀ ମକରା ଲୋ, ମକରା। ମା, କାଇଁ ଗଲେ ଗା? ହଇ ଖଇ କରି ଚୁରେ ଚୁରା ନେଇ ଯାଇଥ। ଜରା ହୋ, ମକରା। ଇ ମା। ଭଲ ଗଲା, ମନ୍ଦ ଭଲା, ଚିଲଉଥିସ ଯେ? ମା, ଏନ୍ତା ସୁନ୍ଦର ଦିଶୁଛ ଭେ। କାଁ ହେଲା ଯେ? ମା ଗୋ, ବନେ ମୁଟା ମୁଟି ହେଛନ୍ ଗୋ। ଆଗେ ମାମୁ, ଦେଖିଆ ମୋର୍ ମକର କେନ୍ତା ସୁନ୍ଦରୀ ଦିଶୁଛନ୍ ଭେ ଯେ। ଦେଖ ତ, ଇ ବହୁ ଭଲ ଗଲା, ମନ୍ଦ ଗଲା, କାଣା କେ ନିଧା କରିଥିସି ଦେଖ ତ ଆଗୁଆ, ହାଁ? ହଏ, ତମର ଡେନା ମାନେ ମା ଗୋ ଏବେ ବଢି ବସଲାନ। ଦେଖୁଛ ଗୋ, ଦେଖୁଛ, ଇ ତାଙ୍କ ତମ ନନୀର ଚଲନି ଟା ନା ଲୋ। ଇ ମା, ତମର ଗର୍ଦ୍ଧନା ଏବେ ଫୁଲି ଗଲାନ। ହଏ ଲୋ, ଛୁଆ ପିଲାର ମା ହେନି କେନ୍ତା ହେବା? ଆଗ ଗା ଠେଙ୍ଗ ଠେଙ୍ଗ ଥିନି ଯେ, ଖେଣଗେଡ଼ି ହେଇକରି ଥିନି। ହଏ। ଏ ତ ଚିନ୍ତା ଖାଏନି, ହଁ। ମୋର୍ କାଁ ଚିନ୍ତା ଯେ ଦିହି ମୁଡ଼ି ନାଇଁ ଫୁଲତା। ସତେ କେଁ? ହଏ। ଏ ମକର, ମତେ ଗଲା କହ ତ ଘା ଅଚିନ୍ତା ଖାଏମି। ଚା ଗଲା ନନୀ। ହଁ। ମୁଇଁ କେତେ ଥର ତମକୁ କହେସି, ହଁ। ଘରକେ ଯିଏ ଗୁଟେ ବି ଆଏବା, ହଁ। ପାନ୍ ଗଡ଼େ ଦେବ, ମୁଡ଼ିଆଟେ ମାରବ, ଆର୍ ନେଇକରି ଚଉକିରେ ବସାବ, ସେ ଜାଣା ବି ଥାଉ, ଖଟ୍ରେ ହେଲେ ବସାବ ବୋଲିକରି କେତେ ଥର କହେସି, ଖାଇ ସାଇଲେ, ହଁ। ଶୁଇଲା ବେଲେ କେତେ ଥର କହେସି, ବହୁତ ଖାଲି ଖାଇବା ଜାଣିଛ, ମୁଡ଼ିଆଟେ ମାରଲେ ପାରେ। ମା। ଦେ ବହୁତ ଟିକେ। ମୁଡ଼ିଆ ମାରେ। ଦେଖୁଛ, ଦେଖୁଛ ଲୋ। ହଁ, ଦେଖୁଛ। ହେନ୍ତା କରି କରି ଉଲକି ହସନ୍ ବହୁତ। ଛାଟେ କରି ପଡ଼। ହଁ, ଛାଟେ କରି ପଡ଼। ହେଇଚ ନନ୍ଦ ଭାଉଜ ସାଟେ ଯେ, ସେ ବହୁ ଯେନ୍ତା, ସେ ବହୁ ବି ହେନ୍ତା। ଲାଙ୍ଗ ହେଇ ପଡ଼। ଲାଙ୍ଗ ହେଇ ଯାଇ ପ୍ରମୋସନ। ଛାଟେ କରି ପଡ଼ସନ୍ ଲୋ ବନି। ଛାଟେ କରି, ପୁରା ଛାଟେ କରି। ଖାଇଲା ବେଲେ ଆର୍ ଶୁଇଲା ବେଲେ କେନ୍ତା ଶିଖାସି? ଛାଟେ କରି ପୁରା ପଡ଼। ହେନ୍ତି, ହଁ। ଭଲା ଥା, ତଲେ ଥା, ମଇ ଖା ମଲମଲଉଥା, ଦହି ଖା ଦଲଦଲଉଥା, ଥଣ୍ଡା ଖା ଥଲଥଲଉଥା, କଙ୍କର ଖା କରକରଉଥା, ଆର୍ ଯେତେବେଲେ ଦେଖଲେ ଆମର ଦେବେନ୍ ଢୁଲିଆର ସାଙ୍ଗେ କିନ୍ଦରୁଥା, ଜୁଲି ନାଇଁ ଛାଡ଼। ଏ ନନୀ, ରଡ଼ା ବୋବା ନାଇଁ କର ଲୋ ବନି। ତାକର ସେମାନେ ବି ଆଇଛନ୍, କାଁ ବୋଲବେ କହ ତ? କାଇଁ ଯେ? କାଇଁ ଯେ? ଆଇଛନ୍ ଲୋ ବନି, ତାକର ସାଙ୍ଗେ ସେମାନେ ବି ଆଇଛନ୍। ଦେଖମା, ଆସ, ଦେଖମା, ଆସ। ଦେ ଆଇଛନ୍ ଯେ। ଇଟା ସେ ପିଲା, ଇଟା ସେ ପିଲା, ଘୁଚ ସାଡ଼ା। ଆର୍ କେନ୍ତା ସେ କହୁଥିଲ ଆମର WWE ରେ ମାଲ ଲାଗସନ୍ ବୋଲି କରି? ଲାଗସନ୍ ତ। ଚେହେରା ଦେଖ ରେ ବହୁ। ଆରେ, ତାକର ନା କାଣା ଯେ? ଦେବେନ। ସତେ କେଁ? ହଁ, ମୁଡ଼ିଆଟେ ମାର, କେତେ ହଉଛି ସି ବହୁ। ହଁ, ଇଟା। ଇମା ଗୋ, ମାଇଲା ବହୁ। ଦେଲାନ ଛି କାଁସେ ଗୋ। ହଁ, ଛି କାଁସେ କେନ୍ତା ବହୁତ ରେ। ଆଗୋ, ମୁଇଁ ଛି ଇଏ ଚଲବା। ବହୁତ ରେ ମୁଇଁ ଘଇତା ବସେ, ତୁଇ ବି ଘଇତା ବୋଲବୁ କାଁ? ବୋଲି କରା ଦେମି କାଁ? ହଁ, ହଁ, ବୋଲି କରି ଦଉଛନ୍। ମୁଡ଼ିଆ ମାର ଛାତେ କରି। ଆଗୋ, ଫକରୁର ବା। କାଁ ବୋଲେ ରେ, ମାରୁଛେ ଗୋ? ଭଲେ ଥା, ତଲେ ଥା, ନୂଆ ବନ୍ଧର କଇଁ। ଆର୍ ଏନ୍ତା କିସ୍ଟେ ମାରିଦେମି ଯେ ଚିରକି ପକାବୁ ତୁଇ। ଏ, ଏନ୍ତା ହଉଛି, ଖେଚଡ଼ କରିଦେଲେ ମୁଇଁ ମରି ଯାଉଛି। ଏଇ, ଚାଲ, ଯିମା, ଚାଲ। ମାଗୋ, ଜାନି ପାରିଲା। ଆମର ନନୀ ଅଛନ୍ ଆର୍ କେନ୍ତା କହୁଛ ବହୁ? ଏ, ସତ୍ କଥା କହ, କାଇଁ ଆସିଛ ଯେ, ଏ ବୋଉ? କାଇଁ ଆସିଛ କହ ତ? ତୁମେ ଛୁଆ ଲୋକ କାଣା ଜାନବ? ଚାଲ ଯିମା ବୋଲୁଛ? ଏ ନନୀ, ରିସ୍ମି ନାଇଁ ହେବ ବୋଲେ କଥାଟେ କହେମି। ମତେ ନାଇଁ କହବାର୍, କାହାକେ କହବ, ନହେଲେ ମୋର୍ ଦାଦା କହିଦେମି ନା। ନାଇଁ, ନାଇଁ, କାହାକେ ନାଇଁ କହବ ବୋଲେ କହେମି। ହଁ, ନି କହେ କାହାକେ। ସତ୍ କର। ଖାଲି ଦାଦାକେ କହେମି। ନାଇଁ, ତମର ଦାଦାକେ ବି ନାଇଁ କହବ, କହେମି ତ। ସତେ କେଁ? ସେ ଗୋପପୁରର କାହ୍ନୁ ନାଇଁ କା, ମତେ ଯେନ୍ ମାଇଁ ବୋଲସନ୍। ହଏ, ହଏ। ସେ ପିଲା କହିଛନ୍, ମୁଇଁ ମୋର୍ ମାଇଁକେ ଭଲ ପାଉଛେ। ଆର୍ ଆନି ଦେବ ଯେ ବୋଇଲେ ଯେ ତାକର କଥା ଧରି କରି ଦେଖ ତ, ଭାଇ ଖାଇ ଆଇଛନ୍ ଯେ। ନା ରେ ଭାଇ, ଖାଇ ବିନ୍ ଚଲେ କହେ ରାଣୀ ଆମ ଘରକେ ଆସିଆ, ଭାଇ ଖାଇକେ ଦେମି ରେ, ଛାଡ଼ ତ ଗୋ ଟିକେ ମତେ। ତୁଇ କାହାକେ ସପୁଜେ ରେ, ମୋର୍ ଶାଗ ଖାଇ, ମୂଲା ଖାଇ, ପକଡ଼ି ଖାଇ, ଇଟଲି ଖାଇ, ମା ପର ପନଖି କିଛି କାଁ କାଁ କରବୁ କାଁ? କାଁ କରିବୁ? କାଁ କରିବୁ? କାକୁ କୁଟା, କୁକୁ କୁଟା, କୁକୁ କୁଟା କରିଦେମି। ଉଠ ତ, ମୁଇଁ ବି ବହୁତ ଟିକେ ଦେଇଦେମି ଯେ। ଛାଡ଼ ଗୋ। ଅଲଗା ଲୋକର ଘରକେ ଆସିକେ ଦେଖ ତ କେନ୍ତା ହଉଛେ। ହଏ, ସେ କାଁ ସେ ହେନ୍ତା ହଉଛେ? ଏ, ଚାଲ ଯିମା, ଚାଲ। ନାଇଁ ହେନ୍ତା ହେବେ କାଁ? ଯ ତମେ ଫିରି ଯନ, ଇଟା ନାଇଁ ହେଇପାରେ। ଯେ ଗଲେ ଅସୁବିଧା କାଣା ହେବା କହ ତ? ହେ, ଇ ବହୁତ ବେଶୀ ହଉଛେ। ହଁ, ମା ଗଛ। ଯିବ ଖାଇବ, ଘର ସଂସାର କରବାରେ ବହୁ। ଆମର ମନ ନାଇଁ। ଯେ ଗଲେ ଅସୁବିଧା କାଣା ହେବା କହ ତ? ଅସୁବିଧା ହେବା ଯେ ଫିରି ଯନ ଯେ, ଅସୁବିଧା ହଉ କି ନାଇଁ ହଉ, ଆମର ତ ମନ ନାଇଁ ନ। ଆର୍ ତମେ ଫିରି ଯିବନି କହ ତ? ନାଇଁ ଚାଲ, ନାଇଁ ଯା। କାଁ ହେଲା ନାଇଁ ଯାଅ? ତମକୁ ନେଲେ ଯେ ଯିମି। ସତେ ନାଇଁ ଯାଅ? ଭୀମ ରାଧିକା ବୋଇଲେ ପଲା ରେ ଦୂତୀ। ଆର୍ ଦେଖି ତୋର ଗୀତି ଲାଗଙ୍ଗି ଭୀତି, ଲାଗଙ୍ଗି ଭୀତି, ଲାଗଙ୍ଗି ଭୀତି। ଆର୍ ପର ପିରତି ହଟେ ବିଷ ପରି, ଆର୍ ପର ପିରତି ହଟେ ବିଷ ପରି, ଆର୍ ପର ପ୍ରୀତି କରି ଅଭଲିଆ ନାରୀ ବୋଲି ଗୋଗିଲା ପାତ। ସେ ତ ରଖିଗଲା କଥା ଗଇଲା ପତିକା ଦୁତିକା ଲୋ ଦୁତିକା। କି ପର ପିରତି ବିଷ ଦୁତିକା। ଆର୍ ସ୍ୱାମୀ ଆତ୍ମା କେନ କରବୁ ନା। ଖାଇ, ଖାଇ। ମାଗୋ, କହିଦେନି ପଦେ କି ଖଚଡ଼ା କହିନି କି ଲାଡ଼ା କହିନି, ଏ ଟର୍ କରୁଛେ ତାକେ। କେନ୍ତା ହେବା? ମରଣ ହରିଆ, ଆର୍ ନାଇଁ ହୁଏନ, ଚାକରି ବାକରି ଦେଖମା। ଆର୍ ସ୍ୱାମୀ ଆତ୍ମା କେନ କରବୁ ହୁନା ରେ ଶୁନ। ନାଇଁ କରା, କିଛି ହୁନା ନାଇଁ କରା, ମୋର୍ ଜିଇଥିବାର ପର୍ଯ୍ୟନ୍ତ ମୋର୍ ଘର ତାକେ ନା ଗୋ। ଆର୍ ଦୂତୀ ନ ବିନା ଲୋ ଶୁନ, ଦୂତୀ ନ ବିନା। ଆର୍ ସ୍ୱାମୀ ଆତ୍ମା କେନ କରବୁ ନା। ଆର୍ ସ୍ୱାମୀ ଆତ୍ମା କେନ କରବୁ ନା ରେ ଶୁନ। ଆର୍ ଦୂତୀ ନ ବିନା, ଦୂତୀ ନ ବିନା। ଆର୍ ତୋତେ କରୁଛେ ବାରମ୍ବାର ମନା। ଆର୍ ତୋତେ କରୁଛେ ବାରମ୍ବାର ମନା ରେ ଶୁନ। ନବୀନା। ଅରେ ବହୁତ ନିଜର ସ୍ୱାମୀ ଥାଇ କରି ଅଲଗା ପୁରୁଷ ସାଙ୍ଗେ ସମ୍ପର୍କ ରଖଲେ କାଣା ହେସି ଜାନିଛ? ନାଇଁ, ନାଇଁ, କାଁ ହେସି କହ ତ? କାଁ ହେସି? ଆର୍ ପତି ଛାଡ଼ି ପର ପୁରୁଷ ଯେ କରେ ତା ନରକେ ବାସ ଲୋ, ଯେ କରେ ତା ନରକେ ବାସ। ଆର୍ ନାରୀ ଜନ୍ମ କଲା ସଂସାର, ନାରୀ ଥିଲେ ଘରେ ସୁନ୍ଦର ଲୋ, ନାରୀ ଥିଲେ ଘରେ ସୁନ୍ଦର। ଆର୍ ସଂସାର ନାଇଁ ଚଲେ ନାରୀ ବିନା, ଆର୍ ସଂସାର ନାଇଁ ଚଲେ ନାରୀ ବିନା ରେ ଶୁନ୍ ଦୂତୀ ନବୀନା। ଆର୍ ତୋତେ କରିଛେଁ ବର ମନା, ଆର୍ ତୋତେ କରିଛେଁ ବର ମନା ରେ ଶୁନ୍ ଦୂତୀ ନବୀନା। କାଁ ହେଲୁ ରେ ବଚ୍ଚା, ମୋରଟା ଫଟେଇ ଦେଲା ଗୋ। ମୋର୍ ଟ୍ରାନ୍ସଫର୍ମର ଫଟେଇ ଦେଲା ରେ କାଲୁଆ। ଫଟବାର ତ କାଁ ହେଲା ଯେ ହଁ କରୁଛୁ? ଲାଚିଡ଼ି ସବୁ ଜାନିଛେ। ଭାଇ ଖାଇ ବହୁ ଯିବୁ ମୋର୍ ଘରକେ କେବେ କେବେ ଭାନ୍ ଖାଇ। ଆର୍ ଅନସୂୟା ସତୀ ପଣ ଦେଖିବୁ କି ରାମାୟଣ ଲୋ, ଦେଖିଛୁ କି ରାମାୟଣ? ଅନସୂୟା ସତୀ ପଣ ଦେଖିବୁ କି ରାମାୟଣ ଲୋ, ଦେଖିବୁ କି ରାମାୟଣ? ଆର୍ ବ୍ରହ୍ମା ବିଷ୍ଣୁ ଶିବ ହେଲେ ବଣା। କାଣା ଏନ୍ତା କରୁଛ, କେନ୍ତା କରି ବଣା ହେଇଛନ୍ ଜାନିଛ? ସେଇ ପାର୍ବତୀ, ଲକ୍ଷ୍ମୀ ଏବଂ ସରସ୍ୱତୀ, ବ୍ରହ୍ମା, ବିଷ୍ଣୁ, ମହେଶ୍ୱରଙ୍କର ତାଙ୍କର ତିନି ପତ୍ନୀ ବୋଇଲେ। କାଁ ବୋଇଲେ ଜାନିଛ? ହେ ଅନସୂୟା ସତୀ କାଁ ସତୀ, ସତୀ ଯେ ହେତାକେ ତମ ସତୀ ବୋଲୁଛ। ଆମ ନୁଆର ସତୀ କେହି ନାଇଁ ନ ବୋଇଲେ। ଆର୍ ଗଲେ ସେମାନେ ଯେତେବେଲେ ହେନ୍ତା ବୋଇଲେ, ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଗଲେ ଭିକ୍ଷା ମାଗି କାହାର ନିକେ? ଅନୁସୂୟା ସତୀଙ୍କର ପାଖକେ। ହଏ, ହଏ, ଯେ ଭିକ୍ଷା ଦେଲେ। ସେନେ କେନ୍ ଭିକ୍ଷା ମାଗଲେ ଜାନିଛ? କେନ୍ ଭିକ୍ଷା ମାଗଲେ? ତମେ କେନ୍ ଭିକ୍ଷା ବୋଲିଥିବ କହ ତ? ମୁଇଁ କାଁ ଭିକ୍ଷା? ଚାଉଲ କେ, କି ଭାତ କି କାଣା, ଏନ୍ତା ଭିକ୍ଷା ମାଗିଥିବେ। ହେଟା ଯେତେବେଲେ ଅନ୍ନ ଭିକ୍ଷା ଯେତେବେଲେ ଅନୁସୂୟା ସତୀ ଦେଲେ, ଇ ଭିକ୍ଷାରେ ଆମେ ଶାନ୍ତି ନାଇଁ ବୋଇଲେ। ଏ ମାର, କାଁ ଭିକ୍ଷା ସେ ମାଗଲେ? କାଁ ଭିକ୍ଷା ମାଗଲେ ଜାନିଛ? ତମେ ଉଲଗ୍ନ ହେବ, ତମେ ବସ୍ତ୍ରହୀନ ହେବ, ଆର୍ ତମର ଦୁହି ସ୍ତନରେ ଯଦି ଆମକୁ କ୍ଷୀର ପାନ କରାବ କିମ୍ବା କ୍ଷୀର ପିଆବ ବୋଇଲେ, ତମର ଦୁହି ସ୍ତନରୁ ଆମେ ଶାନ୍ତି ହେମୁ ବୋଇଲେ। ଅନୁସୂୟା ସତୀ କାଁ ବୋଇଲା, ହଁ କଲା? କେନ୍ତା କଲେ ଜାନିଛ? କେନ୍ତା କଲେ? ସେ ବ୍ରହ୍ମା, ବିଷ୍ଣୁ, ମହେଶ୍ୱରଙ୍କୁ ଛୋଟ ଛୋଟ ବାଳକ ରୂପ କରିଦେଲେ। ଆର୍ ନିଜେ ଉଲଗ୍ନ ଅବସ୍ଥାରେ ଉଲଗ୍ନ ହେଲେ। ଆର୍ ତାଙ୍କୁ କ୍ଷୀର ପାନ କରେଇଥିଲେ ଯେ ସେଇ ଟାଇମରେ ବ୍ରହ୍ମା, ବିଷ୍ଣୁ, ମହେଶ୍ୱର, ସେଇ ଟାଇମରେ ସେମାନେ ବି ନାଇଁ ଜାନିଥାଇ, ଜାନିଛ କି ନି? ତାରପରେ ଯେତେବେଲେ କ୍ଷୀର ପାନ କରେଇ ସାରିଲେ, ସେଇ ଟାଇମରେ ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଜାନି ପାରିଲେ ଯେ ଅନୁସୂୟା ସତୀ ପ୍ରକୃତ ସତୀ ବୋଲିକରି। ଓହୋ, ଏ ମକର, ଆମର ଘରକେ ବି ତ କେତେ କେତେ ଯୁଗୀ, କେତେ କେତେ ଭିକାରୀ, କେତେ କେତେ ଯୁଗୀ, କେତେ କେତେ ଭିକାରୀ ଆଉଛନ୍। ଆର୍ ମୁଇଁ ବି ହେନ୍ତା ଭିକାରୀ ମାନେ ଆଇଲେ, ମୁଇଁ ବି ଉଲଗ୍ନ ହେମି, ଆର୍ ମୁଇଁ ବି ଭିକ୍ଷା ଦେଲେ, ମୁଇଁ ବି ସତୀ ହେମି। ତମେ ସତୀ ହେବ ମା ପର ବିଟା ବିଲମ୍ବ ଖାଇ ଖାଇ ଜୁଟାରି। ଆର୍ ଅନସୂୟା ସତୀ ପଣ ଦେଖିବୁ ଟି ରାମାୟଣ ଲୋ, ଦେଖିବୁ ଟି ରାମାୟଣ। ଆର୍ ବ୍ରହ୍ମା, ବିଷ୍ଣୁ, ଶିବ ହେଲେ ବଣା। ବିଷ୍ଣୁ ଶିବ ଖେଳେ ବନାରେ ଶୁନ ଦିନ ବିନା। ବର ବର ମନା। I, I. ଆର୍ ତତେ କରୁଛେ ବାରମ୍ବାର ମନା। ଆର୍ ତତେ କରୁଛେ ବାରମ୍ବାର ମନା ରେ ଶୁନ ଦୂତୀ ନବୀନା। ହଲୋ ବହୁତ୍ରୀ, ଇ ନାରୀ ଯେତେବେଲେ ଅସତୀ ହେଇଯିବା, ଇ ସଂସାରର କାଣା ଆମେ ଜାନିଛ? କାଁ ହେବା? ଆର୍ ନାରୀ ଯେବେ ହେବ ସତୀ, ରସାତଳ ହେବ ଧରିତ୍ରୀ ଲୋ, ରସାତଳ ହେବ ଧରିତ୍ରୀ। ନାରୀ ଯେବେ ହେବ ସତୀ, ରସାତଳ ହେବ ଧରିତ୍ରୀ ଲୋ, ରସାତଳ ହେବ ଧରିତ୍ରୀ। ଆର୍ ମୂର୍ଖ ପିପିର ରଗେ ରଚନା। ଆର୍ ମୂର୍ଖ ପିପିର ରଗେ ରଚନା ରେ ଶୁନ ଦୂତୀ ନବୀନା। ଆର୍ ତତେ କରୁଛେ ବାରମ୍ବାର ମନା। ଆର୍ ତତେ କରୁଛେ ବାରମ୍ବାର ମନା ରେ ଶୁନ ଦୂତୀ ନବୀନା। ଚଟି ବି ଚିପା ଲାଇନ୍ ବି ଲଗେଇଦେବ। ଖାଇ ଖାଇ ପଳା, ଆଉ ତାର ମରି ଆଉଛ ନା ବା। ଚାଲ ପଲାମା ଚାଲ। ଯେନ୍ତା ବୁଝଲା ନାଇଁ ବୁଝବାର୍। ଚାଲ ପଲାମା ଚାଲ। ଚାଲ ପଲା, ଏନ୍ତା ମାଛି ମୂଷା ଆମକୁ ଦରକାର ନାଇଁ। ଉଠ ତ ଗୋ ବାଟୁ ଉଠ। ଘରକେ ଯିମୁ ଗୋ, ଉଠ ତମେ। କାଁ ହଉଛ ଜୀବନ ଗଲା ବେଲକେ ଯେ। କାଲ ମୁହାକେ କହେସି ଏନ୍ତା ଧନ୍ଦା ନାଇଁ କରୁ ବୋଲେ ମାସୁକାରେ ଖାଲି ମାଇଝିର କମାନିକେ ଆଶା କରି ମରିଛୁ। ମତେ କିଛି କଥା ନାଇଁ ବାହାରବାର ଗୋ, ନାଇଁ ବାଧବାର ଗୋ, ତିନ୍ ନାଥର ବାପା। ମତେ କେତେ କଥା କହଲା ଜାନଛୁ? ତୁଇ ଲମ୍ପଟିଟା, ବିଟପିଟା, ଆର୍ କାଁଟା ବୋଇଲା, ମୁଇଁ ନାଇଁ ଖେଜିନି। ହେଲେ ତୋର ଘରେ ତାକେ ସେବା ନାଇଁ କରବାର ବୋଲଛେ, ମୁଇଁ ତୁମର କାଣା ଉଣା କରି ଗୋ? କାଲ ମୁହାକେ ବାଚୁପିଟା ବୋଲଛେ, ମନ୍ଦିର ସାମନାରୁ ମଗେଇ ଦେଇଛେ ଗୋ। ଆରେ ଇ ବହୁ ପରା ତାର ଘରେ ତାକେ ସେବା କରୁଛେ। ହଁ, ମୁଇଁ ଡେଲି କରସି। ଇ ତାକର ଗୁଣ ଜାନିଛୁ? ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବ୍ରି ଜାଲି, ମୋର ଲଣ୍ଠନ ଜାଲି, ମୋର ସନ୍ତା ଜାଲି। ହେଁ? ଲାଇଟ୍ ଜାଲି ନାଇଁ ବଲବୁ ଗୋ, ଲଣ୍ଠନ ଜାଲି ବଲବୁ। ସେବା କରଛେ, ତାର ମୁନୁଷକେ ପୁରା ସେବା କରଛେ। ମୋର ସତୀ ସାବିତ୍ରୀ ତାର ମୁନୁଷ ରହେଲା ପାଖେ, ଇ ବହୁ ରହେଲା ପାଖେ। କାହାକେ ସେବା କରସ ଲୋ? ନାଇଁ, ନାଇଁ, କାହାକେ ସେବା କରସ? ମୋର୍ ଦାଦାର ଫଟୋ ନାଇଁ ନା। ହଏ, ତାର ଦାଦାର ଥୁତନା ନାଇଁ ନା। ହଏ, ଫଟୁ କାଁ, ଫଟୁ, ଫଟୁ। ସେବା କଲେ କାଁ କରବୁ? ଛୁଆ ନାଇଁ କି ପିଲା ନାଇଁ, ଚାରଟାକେ ଦେଖିଲେ, ଏଇ, ତୋର ଛୁଆର କିଟା ହେଲାନ କାଁ ରେ? ଇତାକେ ବଲଛେ, ଏଇ, ତୋର ଛୁଆର କିଟା ହେଲାନ କାଁ ରେ? ବଲଛେ, ଆର୍ ପରର ଛୁଆକେ ଆବରି କରି ଧରଛେ। କିଏ ଆବରି କରିଥିଲା? ହେ, ତମ ନନୀ? ଆମ ନନୀ ହେ ଦିନେ ଧରି କାଁ ହେଇଗଲା? ହେ ଦିନେ ତମର ଛୁଆର ଚୁନ୍ନା ନାଇଁ ଛାଡ଼ବାର। ଉଠ ଯେ ଆମ ନନୀ। ଉଠ ବସ, ଉଠ ବସ, ହଉଛେ ଦେଖ। ହଁ ଯେ ଆମ ନନୀ କାଁ କଲେ ଯେ? ତମ ନନୀ ଟଣେଇଟା। ଏ, ସବୁ କଥା କହବ ହେ ନାନୀ ଧରବ। ଭାଇ ଖାଇ ଖଟି ନାଇଁ ଯିବା ଟଣେଇ କାମ ଶିଖଲା ନ ଗୋ। ଆର୍ ଖଟି ଗଲେ କେନ୍ତା କରବା? ଇ ବୁରୋ ମୁଡ଼ା ଗୁଟା ଗାଁ ଖାଇବା ଇ ବହୁ। ଶୁଖେଇ ଦେଲା ନ ରେ। ତମକୁ ଫେର କାଁ କଲେ ଗୋ? ମତେ ଡେଲି ଡେଲି, ଡେଲି ଡେଲି ବେଲମୁଡ଼ାକେ ଆସିକେ ଚୁହୁଁଛେ। ଯେ ସୂତା ଲମଚନ୍ କେ ପାଖକେ ଆଉଛେ। ସୂତା ଯଦି ଲମାତା ବୋଲେ ତ ମୁଟା ସୂତା ହେତି। ହଁ। ଆସକେ ଆସିକେ ଚୁହି ଦଉଛେ। କେନ୍ତା କରି ମରି ନାଇଁ ଯାଉଛେ, ବଡ଼ କର। ଏ ବହୁତ ରେ ନିଜକେ ଦେଖ, ନିଜେ ଭଲ ଅଛୁ, ସଂସାର ଭଲ ଅଛେ। ମୁନୁଷକେ। ନାଇଁ ଥିଲା ବେଲକେ ମୋର ମୁନୁଷ। ମା ଗୋ, ୱାନ୍, ଟୁ, ଥ୍ରୀ, ମୋର ଘର ତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। ମାଝି ଗୁଟେ ହେଇଥିବୁ, ନିଜର ମୁନୁଷ ଗୁଟେକେ ଆୟତ୍ତେ ନାଇଁ ରଖି ପାରୁଥିବ। ମାଝି ଜନମ ହେଇକରି ଲାଭ କାଣା, ଲାଭ କାଣା? ଜାତିଙ୍ଗାରେ ମରି। ଏ, ତୁଇ ମରିଗଲ, ମତେ କିଏ ଦେବା ରେ? ଠିକ୍ କହେଲୁ, ତୁଇ ବଞ୍ଚିଥା, ବଡ଼ ଦେଉଲା ପାନ୍ ଦେବ, ମୁଇଁ ମରି ଯାଏସି। ପିଟି ଦେଲା, ପିଟି ଦେଲା ବୋଲବୁ। ହଁ। ଆମେ କହିଦେଲା, କହିଦେଲା ବୋଲବୁ। ଆର୍ ତୋରଟା ଶ୍ରୀମୁଖ, ଆର୍ ଆମରଟା ଥୁତନା ନାଇଁ? ମାପ୍ର ଟେରି ଦାତ୍ରୀ, କେନ୍ତା ଦାନ୍ତ ଦେଖାଉଛି ଦେଖ ତ। ଆଲୋ ପିରତିକେ ନିନ୍ଦା କରୁଛୁ କେନ୍ତା? ଇ ବହୁତ ଟିକେ ହେତି ଲାଗି ଛୁଆ ପିଲା ନାଇଁ ହେବାର। ଗୁଟେ ବର୍ଷ ଖଟି ଯାଇଥିନୁ, ଦେଖୁନ୍ ଦେଖୁନ୍ ମତେ ଦୁଇଟା ହେଲେ ନ। ଇ ବହୁ କେନ୍ ହେଲେ ଛୁଆ ପିଲା ନାଇଁ ହେତେ? ହଁ, ମତେ ହେବା, ତାକୁ ନା ହେଲେ ଯେ କାର୍ ଚିନ୍ତା କରୁଛ? କେନ୍ତା କରି ଘର ସଂସାର କରବା, ତାର ଘରେ ତା ଧନ୍ୟ ଯେ ରଖିଛେ ବହୁକେ, ମାପ୍ର ଦାତ୍ରୀକେ। ହେଁ? ଆଲୋ ପିରତିକେ ନିନ୍ଦା କରୁଛୁ କେନ୍ତା? ଏ ମୋର ପିରତିକେ ନିନ୍ଦା କରୁଛୁ କେନ୍ତା ଲୋ? କାନ ଡେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର ପିରତିକେ ନିନ୍ଦା କରୁଛ କେନ୍ତା? ଇ ମୋର ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାନ ଡେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ମା ଗୋ, ବହୁତ ମନକେ ଲାଗୁଛେ ଯିବେ, ହସଲେ ତ ହେସି ନା ଗୋ। ଆଲୋ ବ୍ୟାସଦେବ ହୋଇଣ ଜ୍ଞାନୀ ଲୋ, ଭାଇ ବହୁ ରମ୍ବିଲେ ପୁଣି ମା, ଭାଇ ବହୁ ହରିଲେ ପୁଣି। ଏ ବ୍ୟାସଦେବ ହୋଇଣ ଜ୍ଞାନୀ ଲୋ, ଭାଇ ବହୁ ରମ୍ବିଲେ ପୁଣି ମା, ଭାଇ ବହୁ ହରିଲେ ପୁଣି। ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇ ବର ସାଙ୍ଗେ ରମଣ କଲା, ସେଟା ଚଲଲା, ଆର୍ ତମର ବହୁ ଗାଁ ପିଲା ଟିକେ ଗଲେ ନାଇଁ ଚଲୁଛି ଗୋ ମାମ? ଏ ବହୁ, ଦେଖୁଛ, ତାଙ୍କ ଦେଢ଼ସୁର ମାନଙ୍କର ତାଙ୍କର ରମଣ ହେଲେ ଯେ, ମା ଗୋ, ତାଙ୍କଟା ଚଲୁଛେ ପରେ ମୋରଟା ଗଲା ପାଞ୍ଚ ଛୋଟା ଦେଢ଼ସୁର। କହେ, ଆମର ମନ ନାଇଁ। ସେଥିଲାଗି କେନ୍ତା ହେଇଛି ଜାନିଛ ତ? କାଣା ହେଇଛି? ଇ ପଣ୍ଡୁ ଚରାଚ ହଇଲେ ପ୍ରକଟ, ହଇଲେ ପ୍ରକଟ, ହଇଲେ ପ୍ରକଟ। ଆର୍ ମହାଭାରତର ଅଟେ ବାରତା ଲୋ, କାନ ଡେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର ପିରତିକେ ନିନ୍ଦା କରୁଛ କେନ୍ତା? ଇ ମୋର ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାନ ଡେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ହଇଲୋ ବହୁ ମାପ୍ରା ଟେରି। ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇ ବର ସାଙ୍ଗେ ରମଣ କଲା, ସେଟା ଚଲଲା, ଆର୍ ତମର ବହୁ ଗାଁ ପିଲାକେ ଗଲା ନାଇଁ ଚଲୁଛେ, ନାଇଁ ଚଲୁଛେ କା? ଆର୍ ସେତେବେଲେ ପିଲା ଠାନେ ଏଡ଼କି ଥିଲା, ଆଗେ ପିଲାର ସାଙ୍ଗେ ବୁଟି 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 ବୁଲେଟ ଗାଡ଼ିରେ ଗଲାକେ ପରେ ଲାଗୁଥିଲା। ଆର୍ ଏହେଦେ ଯେନ୍ତା ପିଲା ଇଆଡ଼େ ସିଆଡ଼େ ଟିକେ ହେଲା କେତେ ବାଉନୁଛେ। ଆର୍ ଯଦି ବି ହେଟା ତମର ମନକେ ନାଇଁ, ଏଡ଼େ ବଡ଼ ସଂସାର ମଧ୍ୟରେ ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘୟତା କରଛନ୍, ହେଲେ ବି ସତୀରେ ଅଛନ୍, ଜାନିଛ? କେ କେତେ କହ ମତେ କହ, ପଣ୍ଡିତ ଖାଇ ଖାଇ। କେ କଥା ହେଲା ହଁ କରତା ଗୋ ମା। ହଁ, ମାମୁଁ, ମାମୁଁ। କିଏ କିଏ ପାଞ୍ଚ ପାଞ୍ଚଟା ପତି କରିଛନ୍ ଜାନିଛ? କିଏ? ଆଲୋ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଇ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀର ଗଣନା ଭାରତର କଥା। ଏ ମୋର୍ ସତୀରେ ଗଣନା ଭାରତର କଥା। ଆର୍ ମନେ ଭାବୁଥିବୁ କୁଣାର ଲେଖା। କୁଣା ବଇନି? କୁଣା ବସି। ଆଲୋ ସତୀରେ ଗଣନା ଭାରତର କଥା। ଆର୍ ସତୀରେ ଗଣନା ଭାରତର କଥା। ଆର୍ ମନେ ଭାବୁଥିବୁ କୁଣାର ଲେଖା। ଏ ତୁମେ ମନେ ହେତୁଥିବ କୁଣାର ଲେଖାରେ। କାନ ଡେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ପିଲାକେ ବାଉନୁଛୁ, ଚାଲ ଦେଖବୁ କସି କାକେର ମିତାଲ ଦିଛେ, ନୁନ ମିର୍ଚା କିଛି ନାଇଁ ଲାଗେ, କୁଚି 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 ଖାଲା ଡଗର ଖାଇବୁ। କୁଚି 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 ଖାଲା ଡଗର ଖାଇବୁ। ଆର୍ ଚାଲ ଦେଖବ ପିଲା ଆଘର ଭଲିଆ ନାଇଁ ନ, କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଗାଡ଼ି, କେତେ କେତେ ମୋଟର କଲାନ, ପିଲାର ଘରକେ ଗଲ ବଏଲେ ହଗୁଥିବେ, ଖାଉଥିବେ, ହଗୁଥିବେ। ଏ! ଲାଟ୍ରିନ୍ ବାଥରୁମ ସବୁ ସୁବିଧା ଅଛେ। ଘରୁ ଭଟାକେ ବାହାର କରି ନେଇ ଦିଏ। ହଗି ଦେବୁ, ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ, ହଗି ଦେବୁ, ଖାଇ। ତୋର କଥା ବଏଲେ ଡର କରଛନ୍ ଜାଣିଛୁ, ମୁଇଁ ଭୋଟ ଦେଇଥିଲି ନ। ଆସ, ଆସ। ନାଇଁ ଯାଉଁ ଆମେ। ଏ ଯିବ କି ନାଇଁ? ନାଇଁ ଯାଉଁ। ନାଇଁ ଯାଉଁ। ଯେ ଶୁନ ତମକର। ସେ ବାବୁ ଘରକୁ ବୋଲବ କି ତମର ମାଇ ଘରେ ପରେ ନା ଆସିବାର ନୁ ବାବୁ। ହଁ। ଆର୍ ତମେ ନିଜେ ଯିବ ବୋଲବ। ଏ ମା, ବାବୁ ଆଇବେ? ହଁ। ଆଜକା କି କାଲକା? ଆଜି ଆସବେ। ହେତି ଲାଗି ମାମୁଁ କଥାରେ କହେସନ୍, ଯେ କୌଣସି କାମ କରବୁ ନିରାଶା ନାଇଁ ହେବୁ। ନିରାଶ ନାଇଁ ହେବୁ। ହେତ୍କି ଔଷଧ ନାଇଁ ଖୋ, ମୁଇଁ କାହାଲା କହୁଛି ଜାଣିଛ? କାଁ କାଜେ? ମତେ ମାଇ ବୋଲବେ। ହଁ। ଆଜି କହି ପଠାଲି ଯେ କାହାଲା ମତେ ମାଇ ବୋଲବେ ଆର୍ କେନ୍ତା କଥା ମାନେ ଏନ୍ତା ଲେଖିଛନ୍ ଯେ। ହଁ। ଆଲେ ଦେଖବ ତୁଇ କଣ କଥା ମୁଇଁ ଆର୍ ପଚମିନ ପୁରା। ଏ ନାଇଁ ପଚାବ, ପଚା ରଖିଦେବ 4 ଦିନ ବୟ ତୋର ଯିବା ନା ଗୋ ନନା, ଇ ନନା ବୋ। ମୁଁ, ମାମୁଁ, ମାମୁଁ। ସତ୍ କଥା। ପିଲାକେ କହିଦେମି ତ? ହଁ। ମାମୁଁ, ନାଇଁ ପଦକେ ବ୍ରହ୍ମା ଶରଣେ ଆମେ ବୁଝାଲେ କେନେ ବୁଝବା? ହେଲେ ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲା ଲୋ, ଆଜ୍ ନି ହେଲେ କାଲ ପସ୍ତାବ, ଇ ଦୁତିର କଥା ମନେ ହେତାବ। ହେଲେ ଯାଇଥିଲେ ଭଲ ହେଇଥାନ୍ତା। କାଁ କରବ, ଠେଲାବାକେ ପଡୁଛେ, ମନ ନାଇଁ ହେ ପିଲା। ଚାଲ ଯିମା ମାମୁଁ। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର ବଡ଼ ସଜନୀ ମାନିଲ ନାଇଁ। ଏ ମା, ଶୁଣି ରାଧିକାର।